ହାଏ ଗାଇଜ୍, ଜୟ ମା ସମଲେଇ। ଆପଣମାନଙ୍କୁ ସମସ୍ତଙ୍କୁ ଶୁଭଶ୍ରୀ ସମ୍ବଲପୁରୀ ୱାର୍ଲଡରେ ବହୁତ ସାରା ସ୍ୱାଗତ। ଆପଣମାନେ କେନ୍ତା ଅଛନ୍ ଯେ କହେବେ? ଆମେ ତ ଭଲରେ ଅଛୁଁ, ଆଶା କରୁଛେଁ ଆପଣମାନେ ବି ମା ସମଲେଇଙ୍କ କୃପାରୁ ଭଲରେ ଥିବେ। ଆଉ ଇଟା ହଉଛେ ସକାଲର 4:30 ବଜେର ଭିଡିଓ, ମାନେ କି 4:30 ବଜେନୁ ମୁଇଁ ଭିଡିଓ ଷ୍ଟାର୍ଟ କରିଦେଲିନ। ଆଉ ଇଟା ଦେଖୁନ୍, ସକାଲୁ ଇଟା ବିରି ଚାଉଲ ଇଟା ବାଟୁଛେଁ। ଆଉ ନାସ୍ତା କାଣା ବନାବାର୍ ଥିସି, ସେଟା ଆଘର୍ ଦିନୁ ହିଁ ଭାବବାର୍କେ ପଡ଼୍ସି, କାଏଁ ବେଲେ ସକାଲୁ 5:30 ବଜେନୁ ଆମର୍ ତାମାନେ ନାସ୍ତା ଖାନା ଷ୍ଟାର୍ଟ ହେଇଯାଏସି। ତ ସେଥିର୍ ଲାଗି ଆଘର୍ ଦିନୁ ହିଁ ବିଚାର୍ କରବାକେ ପଡ଼୍ସି କାଣା ନାସ୍ତା ବନବା ଯେ। ତ ସେଥିର୍ ଲାଗି ମୁଇଁ ଇଟା ରାତିରେ ବିରି ଚାଉଲ ଇଟା ବତୁରେଇ ଦେଇଥିଲି, ଆଉ ଅରୁଆ ଚାଉଲ ଟିକେ, ଉଷୁନା ଚାଉଲ ଆଉ ବିରି ତିନିଟା ମିଶେଇକରି ଇଟା ବତୁରେଇ ଦେଇଥିଲି। ଆଉ ସେଟାକେ ସକାଲୁ ଇଟା ଗ୍ରାଇଣ୍ଡିଙ୍ଗ କରି ଦଉଛେଁ। ସକାଲୁ ଜଲ୍ଦି କରି ବନେଇଦେଲେ ବାବୁ ଫେର୍ ଖାଏବା, ତାର୍ ବାପା ବି ଖାଏବେ, ଦୁଇ ବାପ୍ ପୁଅ ଖାଏସନ୍, ବାବୁ ଫେର୍ ଧରିକି ସ୍କୁଲ ଯିବା। ତ ସେଥିର୍ ଲାଗି ଇଟା ମୁଇଁ ବିରି ଚାଉଲ ବାଟିଦେଲି। ତାରପରେ ଇଟା ଚଟନି ବାଟବାର ଇଟା ରେଡି କରୁଛେଁ। ଆଉ ଚଟନିଟା ମୁଇଁ ଶିଲେ ବାଟସିଁ, ହେଲେ ସକାଲୁ କଦରା ଲାଗ୍ସି, ଶିଲେ କେତେ ରେଗଡ଼ମି ଆଉ ସକାଲୁ ଢିକ୍ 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 ତଲକେ ବି ଶୁଭବା। ତ ଯେନ୍ ଦିନ ମୁଇଁ ଶିଲେ କେନ୍ଟା ଯଦି ବାଟିଥିମି ବେଲେ ସକାଲୁ ଉଠଲେ ମା ପଚରାସି କି ସକାଲୁ କାଣା ତୁଇ ବାଟୁଥିଲୁ ବୋଲିକରି, ଆଉ ସେଟା ତଲକେ ସାଉଣ୍ଡ ହେସି। ତ ସେଥିର୍ ଲାଗି, ଆଉ ହେଥିର୍ ଲାଗି ମୁଇଁ ଆଉ ଶିଲରେ ନାଇଁ ବାଟେ ବୋଇଲି, ଆଉ ଇଟା ଗ୍ରାଇଣ୍ଡରରେ ହିଁ ପିସିଦେମି। ଆଉ ଏନ୍ତା ବାଟିଦେଲେ ବି ଖାଏସନ୍, କିନ୍ତୁ ଶିଲରଟା ଟିକେ ଜହ ଟେଷ୍ଟ ଲାଗ୍ସି, ଆଉ ଦୁଇ ବାପ୍ ପୁଅକେ ପସନ୍ଦ ଲାଗ୍ସି ଶିଲରେ ବାଟିଲେ। ତଥାପି ତ ମୁଇଁ ଶିଲରେ ନାଇଁ ବାଟିକରି ଇଟା ଗ୍ରାଇଣ୍ଡରରେ ହିଁ ପିସି ଦଉଛେଁ। ଆଉ ଆଜକାଲି ତ ସଭେ ସୁବିଧା ହିଁ ଉପାୟ କଲେନ, ସବୁଥିରେ ମାନେ ମେସିନ୍ ୟୁଜ୍ ସବୁଥିରେ ସଭେ ହିଁ କଲେନ। ତ ମୁଇଁ ବି ଆଜି ଟିକେ କରିଦଉଛେଁ। ମୁଇଁ ବେଶୀ ଟିକେ ୟୁଜ୍ ନାଇଁ କରେ ଗ୍ରାଇଣ୍ଡରଟା, କିନ୍ତୁ ଇଟା ସକାଲୁ ମୁଇଁ ବାଟି ଦଉଛେଁ। ଆଉ ଇଟା ଟମାଟର, ଅଦା, ଲେସୁନ୍ ଆଉ ଇଟା କଞ୍ଚା ମିର୍ଚା ଏନ୍ତିକି ଦେଇକରି ବାଟି ଦଉଛେଁ। ଧନିଆ ପତର୍ ନାଇଁ ଥାଏ, ଧନିଆ ପତର୍ ଟିକେ ଦେଲେ ବି ଭଲ୍ ଲାଗ୍ସି, ଟେଷ୍ଟ ଆଏସି। ଆଉ ସେଥିରେ ବାସ୍ନାଟା ବି ଭଲ୍ ଲାଗ୍ସି ଧନିଆ ପତର୍ ଟିକେ ଦେଇଦେଲେ। ତ ସେ ହେନ୍ତି କରି ଇଟା ବାଟି ଦଉଛେଁ ମୁଇଁ ଚଟନି ଟିକେ। ତାପରେ ଚକେଲ୍ ବନାମି, ଜଣ୍ ଜଣ୍ କରି ଖାଇବାର୍କେ ଦେତେଲ୍ ଯିମି। ଆଉ ଇଟା ଦେଖୁନ୍, ଗ୍ରାଇଣ୍ଡିଙ୍ଗ କରବାର୍ ଆଗରୁ ନୁନ୍ ଟିକେ ବି ଦେଇ ଦଉଛେଁ, ଯେତ୍କି ଲାଗ୍ବା ସେ ହିସାବେ। ଆଉ ତାପରେ ଦୁଇ ବାପ୍ ପୁଅକର୍ ଖାନା ଷ୍ଟାର୍ଟ ହେଇଯିବା। ତାର୍ ବାପା ଖାଇବେ 5:30ରେ, ତାରପରେ ସେ ଆସ୍ବା 6 ବଜେ, ସେ ତାରୁ ଖାଏବା। ତାପରେ ଗୁଟ୍ ଗୁଟ୍ ହେଇକି ଦୁଇ ବାପ୍ ପୁଅ ଯିବେ, ଦୁଇ କୁଏତ୍କ ଫେର୍ ବଟାବାର୍ ଥି ଲାଗ୍ସି। ଆଉ ଏଟା ଦେଖୁନ୍, ବାସନ୍ ମୁଇଁ ରାତିରେ ମାଜି ଦେଇଥିଲି। ଆଉ ସବୁଦିନ ହିଁ ମୁଇଁ ରାତିରେ ବାସନ୍ଟା ମାଜି ଦେସି। କେନ୍ ଦିନ ବାଇଚାନ୍ସ ଭେଲ୍ ଯଦି କଧରା ଲାଗ୍ବା କି ଦେହ ପା ଭଲ୍ ନାଇଁ ଥିଲେ ଭେଲ୍ ରଖିଦେସି, ନା ତ ରାତିରଟା ରାତି ହିଁ ମାଜି ଦେସି। ଆଉ ବର୍ଷା ଲାଗି ରହିଥିଲାନ, ମାନେ ଆମେ ଶନିବାର ଦିନ ଗାଁକେ ଯାଇଥିଲୁ ଆଉ ରବିବାର ଦିନ ଆସ୍ଲୁ। ରବିବାର ଦିନ ହିଁ ବର୍ଷା ପୁରା ଲାଗି ରହିଛେନ। ଆଉ ଏଟା ଦେଖୁନ୍, ସକାଲୁ ମାନେ ମୁଇଁ ଯେତେବେଲେ 4 ବଜେ ଉଠଲି, ଝରକା ଖୋଲିଦେଲି, ବର୍ଷା ବହୁତ ଜୋରସୋର ହଉଥିଲା ବର୍ଷାଟା। ତ ବର୍ଷା ବି ହଉଛେ ଆଉ ବର୍ଷା ପାଗେ ପକୁଡ଼ି ଖାଇବାର୍କେ ଇଚ୍ଛା ଲାଗ୍ସି। ତ ସେ ମତେ କହିଥିଲେ ପକୁଡ଼ି କରବୁ ବୋଲିକି। ମୁଇଁ ବିରି ଚାଉଲ୍ ଆଗରୁ ବତୁରେଇ ଦେଇଥିଲି, ତ ସେଥିର୍ଲାଗି ଆଉ ପକୁଡ଼ି ନାଇଁ ବନାଲି। ଆଉ ଏଟା ବାସନ୍ କୁସନ୍ ରଖିଦେଲି। ତାରପରେ ଏଟା ମୁଇଁ ବସେଇ ଦଉଛେ ଚାହା, ଆଉ ଲାଲ୍ ଚାହା। ଆପଣମାନଙ୍କୁ ମୁଇଁ କହିଛେ, ଆମେ ଗୁରସ୍ ଚାହା ହିଁ ନାଇଁ ପିଉଁ, ଲାଲ୍ ଚାହା ହିଁ ପିଇସୁଁ। ଆଉ ସେଥିରେ ଅଦା ଉଦି ଟିକେ ଦେଇକରି ବନାବେ, ବହୁତ ବଢ଼ିଆ ଲାଗ୍ସି। ଆଉ ଥଣ୍ଡା ପାଗକେ ଇଟା ହିଁ ଭଲ୍ ଏ। ଆଉ ତାହାକୁ ବି ଟିକେ ଥଣ୍ଡା ହେଇଛେ, ବାବୁକେ ବି ଥଣ୍ଡା ହେଇଯାଇଛେ। ବର୍ଷାରେ ଭିଜି ଭିଜି ଆସ୍ଲୁ ଆମେ ଗାଁରୁ। ତ ଆଉ ବାଇକ୍ରେ ଆଘାଡ଼ ଯେ ଚଲଉଥିବା ତାହାକେ ଜହ ହିଁ ପାଏନ୍ ପାଏସି। ତ ତାକର୍ ପୁରା ଆଘାଡ଼ଟା ପୁରା ଭିଜି ଯାଇଥିଲେ ଆଉ ତାହାକୁ ବି ଟିକେ ଥଣ୍ଡା ହେଇଛେ। ବାବୁ ବି ସ୍କୁଲ ଟ୍ୟୁସନ୍ ଏନ୍ତିକି ଯାଉଛେ, ରେନିକୋଟ୍ ପିନ୍ଧଲେ ବି ସେ ଦିନେ ଦିନେ ନାଇଁ ପିନ୍ଧିକିରି ବି ଭିଜତେଲ୍ ପଲେଇ ଯାଉଛେ। ତ ଏନ୍ତା ହେଇକି ସେ ବି ଭିଜି ଭୁଜାକେ ତାକେ ବି ଟିକେ ଥଣ୍ଡା ହେଇଯାଇଛେ। ତ ସେଥିର୍ଲାଗି ଏଇଟା ଅଦା ଉଦି ଟିକେ ପକେଇକି ମୁଇଁ ଚାହା ଟିକେ ବନେଇ ଦଉଛେ। ଆଉ ବହୁତ ବଢ଼ିଆ ଲାଗ୍ସି ଏନ୍ତା ଚାହା ଟିକେ ବନାବେ ବେଲେ। ଗୋଲମରିଚ ଟିକେ ଦେଲେ ବି ଭଲ୍ ଲାଗ୍ସି, ହେଲେ ମୁଇଁ ଗୋଲମରିଚ ଫୋଲମରିଚ ନାଇଁ ଦେଇ ଖାଲି ଅଦା ଟିକେ ଦେଇ ଦେଇଛେଁ। ଆଉ ଏଟା ଚାହାଟା ବନେଇ ଦଉଛେଁ। ଆଉ ଲାଲ୍ ଚାହା ହିଁ ଆମେ ପିଇସୁଁ, ତ ସେଥିର୍ଲାଗି ଲାଲ୍ ଚାହା ହିଁ ବନଉଛେଁ। ଆଉ ଦେଖୁନ୍, ଏଟା ପିଠଉ ମୁଇଁ ସଜ୍ କରିଦେଲିନ, ସେଥିରେ ନୁନ୍ ଟିକେ ବି ଦେଇ ଦେଇଛେଁ। ଆଉ ମାନେ ଏଥିରେ ଧନିଆ ପତର୍, ପିଆଜ୍ ଏନ୍ତିକରି ପକେଇକରି ଯଦି ଚକେଲ୍ କରବେ ବେଲେ ବି ପସନ୍ଦ କରସନ୍। ହେଲେ ମୁଇଁ ଏଇଟା ଫେର୍ ଆଉ ଗୁଟେ ଅଲଗା ଜିନିଷ୍ କରମି ବୋଲିକି ମୁଇଁ ସେଟା ମାନେ ନାଇଁ ମିଶେଇ କିଛି। ଆଉ ସେଟା ବି ଆପଣ ଦେଖବାର୍କେ ପାଇବେ କାଣା ବନାମି ଯେ। ତ ଦେଖୁନ୍, ପୁରା ପତଲା ପତଲା ଚକେଲ୍ ଆଉ ଏନ୍ତା କରି କରବେ, ପୁରା କୁଡ଼ୁମ୍ କୁଡ଼ୁମ୍ କରୁଥିସି, ଭଲ୍ ଲାଗ୍ସି। ଆଉ ଗରମ ଗରମ ଖାଇବାରଟା ହିଁ ମଜା ଏଇ ଚକେଲ୍ର। ଆଉ ଏଇଟା ନନଷ୍ଟିକ୍ ତାୱାରେ ମୁଇଁ ଏଇଟା ବନେଇ ଦଉଛେଁ। ବାବୁ ବି ବହୁତ ସଉକ୍ କରସି ଏନ୍ତା ପତଲାଟା, ଟିକେ ମୋଟା ହେଇଗଲେ ଦୁଇ ଜଣ ବି ପସନ୍ଦ ନାଇଁ କରନ୍। ତ ସେଇଟା ଦେଖୁନ୍, ଏଇଟା ମୁଇଁ ବନେଇ ଦଉଛେଁ। ବାପା ବି ଏନ୍ତା ପତଲା ପତଲା ଚକେଲ୍ ହିଁ ପସନ୍ଦ କରସନ୍। ତ ଦେଖୁନ୍, ବଢ଼ିଆ ପୁରା ଛାଡ଼ି ଯାଉଛେ ତାୱାରୁ। ଆଉ ଏନ୍ତା ମାନେ ଲଟକା ଲୁଟକି ନା ହେବା, ଏନ୍ତା ବଢ଼ିଆ କରି ଛାଡ଼ି ଗଲେ ଭଲ୍ ହିଁ ଲାଗ୍ସି। ସକାଲୁ କରବେ ବି ବିତା ଲାଗ୍ସି ନା ତ ଲଟକି ଲୁଟକା ଯାଉଥିଲେ। ଆଉ ମୁଇଁ ଇ ତାୱାରେ ହିଁ ଚକେଲଟା ବନାସି। ଆଉ ଲୁହାର ତାୱା ଯେନ୍ ଅଛେ, ସେଥିରେ ମୁଇଁ ରୁଟି ବନାସି, ରୁଟି ପରଟା ଏନ୍ତା ବନାସି, ଆଉ ଏଥିରେ ଚକେଲଟା ବନାସି। ମୋର୍ ଦୁଇଟା ତାୱା ଅଲଗା ଅଲଗା। ଆଉ ଗୁଟେ ମାନେ ଦୋସାର ତାୱା ଅଛେ ବଡ଼ଟା, ସେଟା ବେଶୀ ୟୁଜ୍ ନା କରବାର୍, ତ ଦୋସା ବି ଏଥିରେ ହିଁ ବନେଇ ଦେସି ମୁଇଁ। ତ ଦେଖୁନ୍, ଏଟା ଚକେଲ ବନେଇ ଦଉଛେ ପତଲା ପତଲା କରି। ଆଉ ତାର୍ ବାପା ପହେଲା ଖାଏବେ, ତ ସେ ଗାଧି ଗଲା ଭିତରେ ମୁଇଁ ତାକର୍ ନାସ୍ତାଟା ରେଡ଼ି କରିଦେସି ସବୁଦିନ। ସେ ଗାଧିକିରି ଆସ୍ଲେ ପୂଜା କରସନ୍, ତାପରେ ଖାଇ ବଏସନ୍। ଆଉ ତାକର୍ ସବୁଦିନ ସେଇଟା ହିଁ ଅଭ୍ୟାସ ଅଛେ। ଆଉ ମୁଇଁ ବି ଆଦତ ହେଇଗଲାନ ସେଇଟା କରି କରି କରି। ତ ମତେ ବି ବିତବିତା ନାଇଁ ଲାଗେ। ସକାଲୁ ଉଠିକିରି କେତେ ନାସ୍ତା ବନାମି କାଣା ଯେନ୍ ଭାବବାର୍ କେ ହେସି, ମତେ ବି ସେଟା ବିତବିତା ନାଇଁ ଲାଗେ। କାଏଁ ବଏଲେ ଅଭ୍ୟାସ ତ ହେଇଗଲାନ ସେଟା ମୂଳରୁ, ତ ସେଥିର୍ ଲାଗି। ତ ଦେଖୁନ୍, ଏଟା ତା ବାପାକେ ଦେଇଦେଲିନ। ଏଟା ବନ୍ଧାକୋବି ତରକାରୀ, ଚଟନି ଏନ୍ତିକି ଦେଇଦେଇଛେ, ଆଉ ସେଇଟା ଖାଏବେ ଇହାଛିନେ। ହଁ। ସେ ହାଲକା ସେ ଛାନିଥିଲି କିନି, ସେଥିରେ ସେ ତେଲ୍ ତିଟା ଦେଇ ଦଉଛେ ତ, ତେଲ ହଲଦିଆ ହେଇଛି। ମତେ ତ ହଲଦିଆ ହେଲେ ଭଲ୍ ଲାଗ୍ସି। ହଲଦିଆ ହେଲେ ଭଲ୍ ଲାଗ୍ସି। ଆଲୁ ଟିକେ ସନ୍ତୁଳି ଥିଲା, ପୁରା ଦୋସା ହେଇଯାଇଥା ନା। ତ ଦେଖୁନ୍, ଏଟା ମୋର୍ ଖାନା ଷ୍ଟାର୍ଟ ହେଇଗଲାନ। ଦୁଇ ବାପ ଯାଇ ସାରିଲା ଭିତରୁ ମୋର୍ ବାସି କାମ୍ ଯାହା ବି ଥିଲା ସବୁ ସାରିକରି, ଗଧା ପଧା ସବୁ ସାରିକରି, ଏଟା ମୋର୍ ଲାଗି ବି ବନେଇ ଦେଇଥିଲି। ଆଉ ଏଟା ମୁଇଁ ଖାଇ ବସଲିନ। ଆଉ ନାସ୍ତା ପତର କରି ସାରିଲେ ଫେର୍ ରନ୍ଧାବଢ଼ା ଷ୍ଟାର୍ଟ ହେଇଯିବା। ଆଉ ତାର୍ ପରେ ଆଉ ଫୁରସତ୍ ବି ନାଇଁ। 2-2:30 ବଜେ ତକ୍, ବାବୁ ଆସବାର୍ ତକ୍ ଆଉ ଫୁରସତ୍ ନାଇଁ। ତ ସେଇଟା ଦେଖୁନ୍, ଏଟା ମୁଇଁ ଚଟନି ଆଉ ଚକେଲ୍ ଏନ୍ତିକରି ଖାଇ ଦଉଛେଁ। ବାବୁ ବି ଚକେଲ୍ ଆଉ ଚଟନି ଧରିକି ଗଲା, ଆଉ ସେ ତାକେ ଆଜି ଖାଇଦେ ବେଲେ ତ ପତଲା ପତଲା ହେଇଥିଲା, ସେ ବି ସଉକେ ଖାଇଦେଲା। କିବା ନାଇଁ ହେଇଥାଇ ରେ। ବେଲେ, ଏ ତ ପ୍ରୁଫ। ଖାଲି। ମାକଡ଼ି ନା ତ। ମାକଡ଼ି ନା ବଲ। ମୁଁ ଯାଇନଥାନ୍ତା, ମୁଁ ପିଟି ଦେଲି ତତେ। ଛିଁଲେ ବି ମାଡ଼େ। ଏ ବି ଛିଁଲେ ବି ମାଡ଼ କେନା? ତୁଇ ମୋର୍ ଉପରେ କେନ୍ ଗୋଡ଼ ରଖିଛୁ, ଏନି କେନ୍ ମତେ ମାରିଥିଲୁ, ଟୋଟାଲ ଗଲା ତୋର ସାତ ଥର। ଉଠା ଆଣିବୁ। ଆରେ, ଆଠ ଥର ହେଲା, ଉଠା। ନଅ ଥର ହେଲା। 10 ଥର। 11। ଏ ତୋର୍ ମାମା ବି ଗାଲି ଲାଗୁଛନ୍ ତୋର୍ ସାଙ୍ଗେ, ଦେଖ ତ। ତୋର ମୁଣ୍ଡ ହେଇଗଲା। ପ୍ରୁଫ କାଣା ଅଛି? ମୁଁ ତତେ ମାରିଥିଲି ବୋଲି ପ୍ରୁଫ ଦେଖା। କାଣା ଅଛି ଦେଖା? କାଣା ପ୍ରୁଫ ଦେଖା ରେ? ପ୍ରୁଫ ବେଲେ କାଣା କର ପହେଲା? ଏଟା କହ ପହେଲା, ତାପରେ ପ୍ରୁଫ କହିବି। ପ୍ରମାଣ। ପ୍ରମାଣ ବେଲେ? ଯାର୍ ନା ଦିସି ତାକେ ଦେଖାସ। ପ୍ରମାଣ ବେଲେ ଯାର୍ ନା ଦିସି ତାକେ ଦେଖାସ। ଆରେ ଯେ ମାରିସି। ହଁ, ହଁ, ଯେ ମାରିସି କହୁଥିଲି। ଯେ ମାରିସି, ପୋଲିସକେ ସେଟା ଦେଖାସନ୍, ଇଏ ମାରିଛି। ସେଟା ହେଲା ପ୍ରମାଣ। ଯେ ଶୁନ ତ, ତୋର ପାଖେ ଏନ୍ତା କିଛି ପ୍ରମାଣ ଅଛି କାଏଁ ଯେ ପ୍ରୁଫ ହେଇପାରବା କି ମୁଇଁ ତୋତେ ମାରିଛେଁ ବୋଲି କରି? କ୍ୟାମେରା ଗୁଟେ ଲଗାମା ରେ ବାବୁ, କ୍ୟାମେରା ଗୁଟେ ଲଗାମା, ପ୍ରୁଫ ରଖବାର୍ ଲାଗି। ଘେନ୍ ଲଗେଇଦବ। ହଁ, ଏ ଦିଶବା। ଖାଲି ମାଡ଼ ହେଲେ ଯେନ୍ତା ଉଠବା, ହେନ୍ତାଟା ଲଗାମା। ନାଇଁ କେଁ? ଦାଦା ମାଇଲେ ଯେନ୍ତା ଦିଶୁଥିବା, ହେନ୍ତାଟା ଗୁଟେ ଲଗାମା। ଦାଦା, ଏ ଦାଦା। ହେନ୍ତା ବେଲେ ବାହାରକେ ଯାଇକରି କୁଟି ଦେବୁ। କା ବୋଲବୁ କହ? ବାହାରେ ଆକେ କୁଟେ। ଏ କରାଟେ ଚେମ୍ପିୟନ। ବହୁତ ହେଲା। ତୁମର ସାମନା ତୁମେ ମତେ ଚାରି ଥର ପାଞ୍ଚ ଥର ଲାତ ମାରି, ଚଟକନ ଇନୁ ଏନ୍ତା ଧଡ଼ା ଧଡ଼ ମାରିଦେଲା, ପାଞ୍ଚ ଥର କି ଛଅ ଥର। ଦେଖିଛ ତୁମେ ଏଟା, ତୁମେ ଥିଲ, ମୋର ପାଖେ ପୁରା ପ୍ରୁଫ ଅଛେ ମାମା। ମାମା କିଛି ନା କହେଲା? ମାମା କିଛି ନା କହେଲା? ଶୁନିଯିବ ଆବାଜ ପୁରା ଜୋରସେ, ପୁରା ଗାଲେ ପଟ। ମାନେ ବୁଇକେ ସପୋର୍ଟ କରୁଛେ। ବେଲେ ଆମେ ତୁମେ କହ, ବୁଇକେ ସଭେ ସପୋର୍ଟ କରୁଛ। ବେଲେ ଆମେ ଉପରକେ ପଲାମା। ନାଇଁ ଦେଇଛ? ବାବୁକେ କାଲି କିଏ ଟଙ୍କାଟେ ଦେଇଛ? କିନ୍ତୁ ତୋର ଝିକେ 170 ଟଙ୍କା ଧରେଇଦେଲ। ସେ ତ ମା ଦୌଡ଼ି ଦୌଡ଼ି ମାଗି ବସଲା। ମୋର୍ ପୁଅ ତ କାହାରିକେ ମାଗବାର୍ ନାଇଁ। ସଭେ ତ ଟୁକେଲକେ ଇଏ କଲ। ତୁଇ ବି ତ ନାଇଁ ଦେଇ ମୋର୍ ପୁଅକେ, ହେନ୍ତା ବଲବୁ। ପଲେଇଗଲା, ମୁଇଁ ତ ତାକେ ପଇସା ଦେଇଥିଲି। ମାମା ବୋଇଲା, ମୁଇଁ ନଡ଼ିଆ ନୁଡ଼ି ନାଇଁ କରି ଯିମି ବେଲେ, ଇଆଡ଼େ ଯେ ନ୍ୟୁଜ୍ କେ ଦେଖେଇଥିଲା, ବର୍ଷା ହେବା ବୋଲି ମୁଇଁ ଫୋନ୍ ବି ନାଇଁ ନେଇ କରି ଯାଇ। ଫୋନ୍ ନାଇଁ ନେଇ? ନାଇଁ। ସେ ଭିତରେ ଭରି ଦେଇଥିଲା। ବେଲେ ତୋତେ ରଥ ଦେଖା କେହି ନାଇଁ ଦେଲେ ନା ବାବୁ? ଆମେ ଏଟା 140 ଟଙ୍କା ନେମି ଯେ, ଡବଲ ପଇସା। ଯେ ଶୁନ, ମୁଇଁ ତତେ ଦେବା। ମୁଇଁ ତତେ ଦେବା, 170 ଟଙ୍କା କାଲି ପାଇଛି। ହଁ, ହଁ, ବଡ଼ ହେଲା କାଣା ଖାଇବା? ତୁମର ଝି ଛୁଆ ହେଇଛେ ବୋଲେ ସବୁ ଖାଇବା। ବଡ଼ ହେଲି ନା ବୋଲେ ତ ଜହ ଜିନିଷ ଖାଇ ପାରବି। ଗୁଟେ ମାଗୁଛେ ଫୋନ୍ ପେ ଦି ପଇସା ପଠ ବୋଲି। ହଁ, ଆର୍ ଗୁଟେ ଯେ ନେଇଗଲା। ଆଉ ଗୁଟେ ଫତୁଆକେ ଦେଇଥିଲି ଯେ ତୁଇ ପଲାଉ। ବେଲେ ଦେଖ, କେନ୍ତା ତତେ ସପୋର୍ଟ କରୁଛନ୍, ମୋର୍ ପୁଅକେ କେହି ସପୋର୍ଟ ନାଇଁ କରବାର୍, ଏକଲା ଅଛେ ବୁପରା, ହେଁ? ତାହାକେ କେହି ସପୋର୍ଟ ନାଇଁ କରବାର୍। 20 ଟଙ୍କା। ତୁମେ ଦୁଇ ଦୁଇ ଜଣ ଥାଇ କରି ବି ସପୋର୍ଟ ନାଇଁ ହେବାର୍। କେତେ ଟଙ୍କା ପାଇଛୁ? ଶୁନ୍, ଶୁନ୍, ଏ ବାବୁ ଶୁନ୍, ବାବୁରେ ଶୁନ୍, ମାମା ଦେଲା ଇତାକେ 100 ଟଙ୍କା, ତୋର୍ ଡାଡି ଦେଲେ ଇତାକେ 50 ଟଙ୍କା, ତୋର୍ ମାଇଁ ଦେଲେ 20 ଟଙ୍କା, ବେଲେ ମୁଇଁ ଦେମି, ଶୁନ୍, ଶୁନ୍, ମୁଇଁ ଦେମି 10 ଟଙ୍କା, ଆର୍ ତଲର୍ ମମି ଦେବା 5 ଟଙ୍କା। ସମସ୍ତଙ୍କର ହିସାବ ବରାବର।